ଆଜି ଦିନଟା ମୋର୍ ଷ୍ଟାର୍ଟ ହଉଛେ ଘର ଦୁଆର ସଫା କରବାର୍ ନୁ। ଘର ଦୁଆର ସଫା କରବାର ଆଗରୁ ପହେଲା ମଇଲା ହେଲା କପଡ଼ା ଲତା ମାନେ ଯେନ୍ଟା ଥିଲା, ସେଟା ସବୁ ମେସିନ ରେ ଧୁଇବାର ଲାଗି ଜୁଗୁରେଇ ଦେଲି। ତାରପରେ ଘର ଦୁଆର ବଣ୍ଡା ଚତରା କରି ବସଲି। ଆଉ ଏଛେନ୍ ଟିକେ ବେଶୀ ମୁଇଁ ଘରର କାମ କରବାରର ବେଶୀ ଭିଡିଓ ବନଉଛେଁ। ମତେ ବି ମନ ଲାଗ୍ସି ବାହାରକେ ବୁଲି କିନ୍ଦ୍ରି ଯାଇକରି ଭିଡିଓ ବନାବାର ଲାଗି। ଆଉ ଇ ଯେନ୍ ବ୍ଲଗ ବନାବାରଟା ମୁଇଁ ଷ୍ଟାର୍ଟ କଲି, ଭଲ ଭଲ ଜାଗା ମାନକୁ ଯାଇକରି ବୁଲି କିନ୍ଦ୍ରି କରି ବ୍ଲଗ ବନାମି ବୋଲି ଭାବିଥିଲି। ଆଉ ଇଟା ଗୁଟେ ମୋର୍ ସପନ ବି ଆଏ, ଲେକିନ୍ ସପନଟା ମୋର୍ ସପନ ହେଇକରି ରହିଗଲା। ଆମର୍ ଘରର ଅସୁବିଧା ଲାଗି ବୋଲିକରି ମୁଇଁ ମୋର୍ ସପନଟା କେବେ ପୂରା କରି ନାଇଁ ପାରଲି। ବାକି ଚେଷ୍ଟା ଚାଲିଥିବା, ଯେବେ ହେଲେ ସପନଟା ପୂରା କରମି। ଆଉ ମୁଇଁ ଯେନ୍ କିସମେ ଲାଇଫ ଜିଇଁସି, ସେଟା ଟିକେ ସବକନୁ ଅଲଗା ଏ। ମତେ ଚାକରି ବାକରି କି ପ୍ରାଇଭେଟ ଜବ୍ କରବାର୍ ଲାଗି ମନ୍ ନାଇଁ ଲାଗେ। ଥରେ ଯଦି କାହାରି ଅଣ୍ଡର ଦି କାମ କଲ ବେଲେ, ଆଉ ତମେ ତମର ହିସାବରେ ଲାଇଫ ଜିଇଁ ନାଇଁ ପାର। ଜୀବନଟେ ପାଇଛେଁ ବେଲେ ଖୁସ୍ ରହେବାର୍ ଲାଗି ମୋର୍ ହିସାବରେ ଜିଇଁବାର ଚେଷ୍ଟା କରସି। ବାକି ମତେ କିଏ କାଣା କହୁଛେ ଯେ ସେଥି ଧ୍ୟାନ ନାଇଁ ଦିଏଁ। କାଁ ହେଲା କି ଇ ଲାଇଫଟା ମୋର୍ ଏ। ଆଉ ଇଟା ଯେନ୍ ଦେଖୁଛ, ଇଟା ଧାନ ବୁଦରା ହେଇଛେ। କାଲି ସକାଲେ ଇଟାକେ ସିଝା ହେବା। ଏଛେନ୍ ରଏବାର୍ କେ ରଏବାର୍ ସକାଲୁ ଧାନ ସିଝାସୁଁ। ଆମେ ନିଜେ ଧାନ ସିଝେଇ କରି, ପିସେଇ କରି ଚାଉଲ ଖାଏସୁଁ। ଚାଉଲ କେବେ ଘିନି କରି ଆମେ ନାଇଁ ଖାଏସୁଁ। ଆଉ ଇଟା କାଲି ସକାଲେ ସିଝା ହେବା। ଆଉ ଇନୁ ଯେନ୍ ଧନିଆ ବିହନ ପକେଇଥିଲି, ଧନିଆ ବାହାରି ବସଲାନ। ବାକି ଯେନ୍ ଟେକ୍ନିକ ରେ ପକେଇଥିଲି, ଟିକେ ସକ୍ସେସ ନାଇଁ ହେଲା। ଯେତେ ବିହନ ପକେଇଥିଲି, ତାରନୁ କମ୍ ଧନିଆ ବାହାରିଛେ।